ଏ ଟିଙ୍କୁ, ହ୍ୟାପି ନ୍ୟୁ ଇୟର ବୋ। ହଁ, same to, same to, same to partner, same to. ଆଉ କେନ୍ତା? ପୁରା ଓକେ ପାର୍ଟନର, ବୁଝିଲି, ପୁରା ବଢିଆ। ସବୁ ଭଲ୍ ଭଲ୍ ତ? ପୁରା ବଢିଆ, ବଢିଆ। ଯେ ଶୁନ୍ ତ, ହଁ। ଗଲା ଥର ଯେନ୍ତା ଭୁଜି ଗୁଟେ କରୁଁ। ଭୁଜିର୍ କଥା ନାଇଁ କହେବୁ ବେ, ମାରିଦେମି ଥାପଡ଼ ଟିକେ, ଲୋଟି କରି ପଡବୁ। ଯେ କାଁ ହେଲା କଲେ ଭୁଜି? କାଁ କଲା ବୋଲସୁ? ଗଲା ଥର କେନ୍ତା କରିଥିଲୁ ଯେ ନାଇଁ ଜାନି? କାଁ କରିଥିଲି? ଶଲା ତୋତେ ବିୟର ଘିନେ ବୋଲିଥିନୁ, ତୁଇ ବିୟର ପିଇ କରି ଖାଲି ପାଏନ୍ ଭରି କରି ଆନିଥିଲୁ ପରେ ବୋ। ମୁଇଁ ପିଚକାରୀ ମାରମି ବୋଇଲି ରେ ବୁଆ, ବିଲକୁଲ ନାଇଁ, ଖାଲି ପାଏନ୍ ଥିଲା ସେ ଭିତରେ। ଯେ ଶୁନ୍ ତ, ଏଟା ନିଜର ଭାବିକି ପିଇଦେଲି ବୋ। ତୋର୍ ମା ମୋର୍ ମା ଯେନ୍ତା ହେବା, ହଁ, ହଁ, ତୋର୍ ଭାଇ ମୋର୍ ଭାଇ ଯେନ୍ତା, ହଁ, ହଁ। ତୋର୍ ବହେନ୍ ମୋର୍ ବହେନ୍ ଯେନ୍ତା, ହଁ ବୋ। ତୋର୍ ବିୟର ମୋର୍ ବିୟର ଯେନ୍ତା, ହଁ, ପିଇଦେଲି। ହଁ, ହଁ। କାଲ୍ ଫେରି ହେନ୍ତା କହେବୁ ନାଇଁ, ତୋର୍ ଗର୍ଲଫ୍ରେଣ୍ଡ ମୋର୍ ଗର୍ଲଫ୍ରେଣ୍ଡ ଫେରି ବୋଲବୁ, ଆର୍ ବୁଲେଇ ବୁଲେଇ ନେବୁ, ମୁଇଁ ଗେଜା ଲେଖେନ୍ ଦେଖୁଥିମି। ଯେ ଏନ୍ତା ହେଲେ ତ ଭଲ୍ ହେତା ବୋ। ମାରିଦେମି, ହେନ୍ତା ନାଇଁ କହେବୁ ବେ, ବୁଝଲୁ ନି କେଁ? ତୋର୍ ପେଟ୍ କେ ଦେଖ ବେ, ତୋତେ ଫେରି ମିଶାମୁ କେଁ, ବୁଝଲୁ? ତୋତେ ମିଶାଲେ ଆମର୍ ଭାତ୍ ସର୍ଟ ହେଇଯାସି ପରେ, ମାଂସ ସର୍ଟ ହେଇଯାସି ବେଲେ ଆମେ ଭୁକେ ରହିଯାସୁଁ। ଯେ କରୁ ଗୁଟେ ଭୁଜି, ଏନ୍ଜୟ କର୍ମା। ଭାବମା, ଭାବମା ଭାଇ, ମୋର୍ ପାସେ ଆଜ୍ ଟିକେ ଟାଇମ୍ ନାଇଁ ନ, ବୁଝଲୁ ନାଇଁ କେଁ? ତୋତେ କାଲ୍ ପରଦିନ କହେମୁ, ବୁଝଲୁ ନାଇଁ କେଁ? ଭୁଜି ଭୁଜା କରି ସାରମୁ, ତାରପରେ ତୋତେ କହେଲେ ଚଲବା କି ନି? ଇଟା କାହିଁ ଯାଉଛୁ? ଯାଉଛେଁ ଟିକେ ସ୍ପେସିଆଲ କାମ ଥି ଆର୍ ତୁଇ ଜାନିଛୁ। ସ୍ପେସିଆଲ ବୋଇଲେ କେନ୍ତା ସ୍ପେସିଆଲ? ଜାନିଛୁ ତ ଭାଇ। ଯେ ଶୁନ୍ ତ, ଗାର୍ଲଫ୍ରେଣ୍ଡ କଥା କହେଲୁ, କେବେ ବିହା ହଉଛୁ? ବିହା ହେମା ରେ ଭାଇ, ସୁସ୍ତେଇ ସୁସ୍ତା କରି କାନ ହେମା, ଏନ୍ତେ। ଯେ କେଭେ? କେଭେ ବେଲେ, କେଭେ ଫେଭେ ତ ମୁଇଁ ନାଇଁ ଜାନି ରେ ବାବୁ। ମୁଇଁ ତ ଭାବୁଛେଁ ମୁଇଁ ବିହା ଚୁରା ନାଇଁ ହୁଏଁ ବୋ। କାଁ ହେଲା ଯେ ବୋ? ଦେଖ, ଇହାଚିନି ଆମେ ବିହା ନାଇଁ ହୁଇ ଯେ ନାଇଁ କେଁ, ପୁରା କେନ୍ତା ଶେର୍ ବାଗିର୍ ଅଛୁଁ, ଯାହିଁ ପାରୁଛୁଁ, ତାହିଁ ପଲଉଛୁଁ। ହଁ, ଠିକ୍ କହେଲୁ। ଯଦି ବିହା ହେଇଗଲୁ ନାଇଁ କେଁ ରେ ଭାଇ, ପୁରା ମୂଷା ଛୁଆ ଲେଖେନ୍ ରହିଯିବୁ। ଯେ କେନ୍ତା ବୋ ମୂଷା ଛୁଆ ହେଇଯିବୁ? ତୁଇ କେଭେ ନାଇଁ ବୁଝୁ ରେ ବୁଆ, ତୁଇ ଯେବେ ବିହା ହେବୁ ନାଇଁ କେଁ, ତୁଇ ତେବେ ଜାନବୁ, ବୁଝଲୁ ନାଇଁ କେଁ? ଯେ ତୁଇ ଟିକେ ବୁଝେଇ ଦେ। ଶୁନ୍, ଇହାଚିନି ଆମେ କେନ୍ତା ଡିଣ୍ଡା ଜୁଆନ୍ ଅଛୁ ଯେ ପୁରା ଶେର୍ ଲେଖେନ୍ ଅଛୁ, ବୁଝଲୁ ନାଇଁ କେଁ? ଏନ୍ତା ସିଂହ ଗୁଟେ ଶେର୍ ଥିସି, ବୁଝଲୁ ନାଇଁ କେଁ? କାହାକେ ତାର୍ କେୟାର ନାଇଁ ଥାଏ। ଯେତେବେଲେ ଦୁର୍ଗା ମା କାଏଁ ଥି ବସନ୍? ସିଂହ ଥି। ସିଂହ ଥି ବସନ୍, ହେଲା। କାହାର ପିଠି ବସନ୍? ସିଂହ। ସିଂହର ପିଠି ବସନ୍ କି ନି? ବସିଦେବେ ବେଲେ, ସିଂହ କାଣା ଉଟୁସ୍ ପୁଟୁସ୍ କରି ପାରବା? ବିହା ବି ହେବୁ, ମାଇଝି ତୋର୍ ଉପରେ ବସବା, ବୁଝଲୁ? ହେନୁ ଆର୍ କାଣା ହେଇପାରବୁ? ଥୋଡ଼େ ଆମେ 17 ଶେର୍ କାଏଁ ଯେ ଶେର୍ ହେଇକରି ରହେମା। ଏଥିର୍ ଲାଗି ମୂଷା ଛୁଆ ହେଇକରି। ଠିକ୍ କହେଲୁ ବୋ। ଯେ ଶୁନ୍ ତ, ଇ ଗେଟଅପ୍ ସେଟଅପ୍ ହେଇ କାହିଁ ଯାଉଛୁ? ହେ ଭାଇ, ମୋର୍ ଗର୍ଲଫ୍ରେଣ୍ଡ ନିକେ ଯାଉଛେଁ ବେ, ପୁରା। ଯେ ଗାର୍ଲଫ୍ରେଣ୍ଡ ସେଟିଂ କଲେ ଯାଇ, ନାଇଁ ସେଟିଂ କଲେ ନାଇଁ ଚଲେ ଭାଇ। ତୁଇ କେଭେ ବୁଝବୁ ରେ ବେଡ଼ା? ତୁଇ ଆର୍ ଥରେ ଅଙ୍ଗନବାଡ଼ି ପଢ଼ ଯେ ତୋର୍ ବୁଦ୍ଧି ଜ୍ଞାନ ହେବା। କଥା ଥି ଅଛେ ରେ ବେଡ଼ା, କଥା ଥି ନାଇଁ ନ, ମୁଇଁ ବହରଉଛେଁ, ବୁଝଲୁ ନାଇଁ କେଁ? ସିଟ୍ ଟେ କେନ୍ତା ସୁନ୍ଦର ଦିଶବା, ନାଇଁ ଥିଲେ ତାର୍ କଭର। ହଁ। କାଁ ବୋଇଲି? ଠିକ୍ କହିଛୁ। ସିଟ୍ ଟେ କେନ୍ତା ସୁନ୍ଦର ଦିଶବା, ନାଇଁ ଥିଲେ ତାର୍ କଭର। ଧିକ୍ ଯାଉ ସେ ପିଲାର ଜୀବନ, ଯାର୍ ନାଇଁ ନ ଗୁଟେ ଲଭର, ବୁଝଲୁ ନାଇଁ କେଁ? ଇଟା ମାର୍କେଟ କେ ନୂଆ ଡାୟଲଗ ଆଇଛେ, ପୁରା ଘାଟି ଦେବା। ବଢ଼ିଆ ଡାୟଲଗ ଟେ ହେଇଛେ ବୋ। ହେଲା ଭାଇ, ହଁ। ମୁଇଁ ଯାଉଛେଁ, ହେଲା। ଠିକ୍ ଅଛି, ବାହାରୁ, ମୁଇଁ ବାହାରୁଛେଁ। ହଁ, ପଛେ ଭେଟ ହେମା ନ। ଏଟା ଘୁସି କରି ରଖି, ହଁ। ବୁଝଲୁ ନାଇଁ କେଁ? ଏଟା ପୁରା ହାଇଲାଇଟ ହେବା, ହଁ। ଡାୟଲଗ, ବୁଝଲୁ ନାଇଁ କେଁ? ହଁ, ଠିକ୍ ଅଛି, ବାହାରୁ। ହଁ। ଓଫୋ, ଆମର୍ ସାଙ୍ଗମାନେ ଆଜି ଭୋଜି କରୁଛନ୍, ଆର୍ ମତେ ପିଆଜ୍ ଆନବାର୍ ଲାଗି କହିଥିଲେ। ଆର୍ ସେ ବୁଧୁରାମକେ ମୁଇଁ କହିଛି ପିଆଜ୍ ଟିକେ ଆନିଦିଅ ବୋଲିକିନା ଯେ ସେ ଏତେ ଲେଟ୍ କଲେନ। तुझे देखा तो ये जाना सनम, प्यार होता है दीवाना सनम। Happy anniversary. What? It's not anniversary, it's Happy New Year. କାଏଁ ନ୍ୟୁ ଇୟର୍ ବୋଇଲ? Happy New Year. Oh, Happy New Year. Same to you, same to you. ସୁନ ତ। ହଁ, କହ ତ। ପିଆଜ୍ କାଇଛେ? କାଣା? ପିଆଜ୍। ତମକେ ତ ମୁଇଁ କହିଥିଲି, ଏନ୍ତା ସୁଖା ସୁଖା ତମେ ନାଇଁ ଆସବ ତ, ପିଆଜ୍ ଧରିକିନା ଆସବାର୍ ଲାଗି କହିଥିଲି ତମକେ। ଆଗତୁରୁ ଟିକେ ନାଇଁ କହିଥିତ, ଆଗତୁରୁ କହିଥିତ ବେଲେ ମୁଇଁ ହାତ୍ ଦୁଇଟା ପାନି ବୁଥି କରି ଆଇଥିତି। ଦେଖ ତ, ମୁଇଁ ବି ସୁଖା ସୁଖା ପଲେଇ ଆଇଛେଁ ଯେ। ଅଫୋ, ମୁଇଁ ସୁଖା ଉଦା କଥା ନାଇଁ କହବା, ମୁଇଁ ପିଆଜ୍ କଥା କହୁଛେଁ। ପିଆଜ୍? ହାତରେ ବୁଆ, ମୁଇଁ ବି ପାସରି ଦେଲି। ପିଆଜ୍ ରେଟ୍ ବଢ଼ିଗଲା ବେଲେ ଟୁକେଲ୍ ମାନେ ବି ଗିଫ୍ଟ ମାଗି ବସଲେନ। ଇହାଚିନି କେନ୍ ଆଡ଼ୁ ତାକେ ଗେବଡ଼ାମି ବୋଲି ଭାବୁଛେଁ। ଯେ ମୁଇଁ ଗୁଟେ କଥା ବୁଝି ନାଇଁ ପାରବାର୍, ତୁମର ବାପା କାଣା ଟେରରିଷ୍ଟ ଫେରରିଷ୍ଟ ଭେଲ୍? ହଁ, ନାଇଁ ତ। କେନ୍ତା ବେଲେ ଟେରରିଷ୍ଟ ମାନେ ହିଁ ଏନ୍ତା ଆଟମ୍ ବମ୍ ରଖିପାରବେ, ଲେକିନ୍ ଆମର୍ କାଁ ଔକାତ୍, ଆମେ ଥୁଡ଼େ ରଖିପାରମୁ କେଁ? ଯେ ତୁମେ ନାଇଁ ଲାଗବାର୍ ତୁମେ ଗୁଟେ ଟେରରିଷ୍ଟର ଝି ବୋଲି। ଏକ୍ଚୁଆଲି ତୁମେ ନାଇଁ କେଁ ୱାଇଫାଇ ଲେକେନ୍ ଅଛ, ବୁଝଲ କି ନି? କେନ୍ତା? କେନ୍ତା ବଲସ? ମୋବାଇଲ ପାଖେ ଥିଲେ କେନ୍ତା ୱାଇଫାଇ କନେକ୍ଟ ହେଇଯାସି ପୁରା ଜଲଦି, ହେନ୍ତା ତୁମେ ପାଖେ ଥିଲେ ନାଇଁ କେଁ ମୁଇଁ ବି ପୁରା ଏନ୍ତା କନେକ୍ଟ ହେଇଯାଉଛେଁ ଯେ ନାଇଁ କେଁ ପୁରା ସେ ମୋବାଇଲ 4G, 5G, 10G, 15G ପୁରା ଦୌଡ଼ିଲା ଲେଖେନ୍ ଦୌଡ଼ୁଛେଁ, ବୁଝଲ କି ନି? ଯେ ଶୁଣ ତ। ହଁ, କହ ତ। Thank you. ଯେ ଶୁଣ, ହଁ। ମୋର୍ ନାଁ ନା, ହଁ। ୱାଇଫାଇ ନୁହେଁ ସେ, ମାନିନୀ ଆଏ। ଆମର୍ ଘରେ ମତେ ମାନିନୀ ଡାକସନ୍, ବଟ୍ ମୋର୍ ସୁନ୍ଦରତା ଦେଖିକିନା ବାହାର ଲୋକ୍ ମତେ ସୋନାକ୍ଷୀ ବି ଡାକସନ୍। ଓହୋ। ତୋର୍ ଆଧାର କାର୍ଡ ଥି ତୋର୍ ମୁହଁ ଦେଖଲେ ଲୋକ୍ ଭିରକିବେ ରେ, ଆର୍ ସୋନାକ୍ଷୀ ବୋଲିକରି କହେସି, ସୂର୍ପନଖା ଲେଖେନ୍ ଦିଶୁଛେ ଆଉ। କାଁ କହୁଛ କେଁ? ନାଇଁ, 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 ନାଇଁ। ମୁଇଁ ହେଟା ତୁମର୍ ବର୍ଣ୍ଣନା କରୁଥିଲି। ତୁମେ ଏନ୍ତା ସୁନ୍ଦର ଅଛ ଯେ କାଣା ପୁରା ନାଇଁ କହ, ମତେ ଆକାଶେ ଉଡ଼ଲା ଲେଖେନ୍ ଲାଗି ଯାଉଛେ ପୁରା। ଯେ ଶୁନ ତ, ମୁଇଁ କାଣା କହୁଥିଲି କି, କୁହ। ଆଜ୍ କିନି, ଆଜ୍ ତମକୁ ଆଇନକ୍ସ କେ ସିନେମା ଦେଖେଇ ନେମି। ଦୁହେ ଯିମା, ଏନ୍ତା ମଜା କର୍ମା ଯେ ନାଇଁ କହ ପୁରା। ରିଏଲି? ପୁରା ରିଏଲି ଫିଏଲି ହେ। ଏ ଶୁଣ ତ। ହଁ, କହ ତ। ମୋର୍ ନା ଚାରିଟା କଣ୍ଡିସନ ଅଛି। କଣ୍ଡିସନର? କଣ୍ଡିସନର, ଶ୍ୟାମ୍ପୁ ଫ୍ୟାମ୍ପୁ, ସାବୁନ? ଓଫୋ! ଚାରିଟା କଣ୍ଡିସନ ଅଛି, ମାନବ ବୋଲେ କୁହ, ନାଇଁ ତ ନାଇଁ ଯାଏ। ନାଇଁ, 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 କହ ମାନମି, ମାନମି କହ। ଫାର୍ଷ୍ଟ କଣ୍ଡିସନ is, ହଁ। ମୁଇଁ କେନ୍ସି କର୍ଣ୍ଣର ସିଟ୍‌ରେ ନାଇଁ ବସେ, ମିଡଲ ସିଟ୍‌ରେ ବସମି। ହଁ, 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 ମିଡଲ ସିଟ୍‌ରେ ବସମା ତ। ସେକେଣ୍ଡ is, ତମେ ମୋର୍ ସାଙ୍ଗେ ଲାଗିନା ନାଇଁ ବସବ, ଟିକେ ଡିଷ୍ଟାନ୍ସ ମେଣ୍ଟେନ କରବ। ଡିଷ୍ଟାନ୍ସ ମେଣ୍ଟେନ କରମି। ଡିଷ୍ଟାନ୍ସ ମେଣ୍ଟେନ କରବ। ଦେନ୍ ଥର୍ଡ is, ମୋର୍ ସାଙ୍ଗେ କେନ୍ସି ଫିଲ୍ମର ସିନ୍ ଦେଖିକିନା ଗଲତ ହରକତ କରବାର୍ ଲାଗି ଚେଷ୍ଟା ନାଇଁ କରବ। କାଏଁ ହରକତ କରି ପାରମି କହ? ମଝିଥି ତ ଯେନ୍ତା ଡିଷ୍ଟାନ୍ସ ବତେଇ ଦେଲନ ଯେ ନାଇଁ କାଏଁ? ଆରେ କାଣା କରି ହେଲେ ପାରମି? ଫୋର୍ଥ is, ହେଇଗଲା। ହେଇଗଲା କେଁ? ଯେ ମୋର୍ ଗୁଟେ କଥାଟେ ମାନବ? କୁହ। ପେମ୍ପସ୍‌ଟି ଆଉ ଗୁରସ୍ ବୁତଲଟେ ଧରିଥିବ। କାଏଁ ଯେ? କାଏଁ ଯେ ବେଲେ ଫିଲ୍ମ ଦେଖି ଯିମା, ମା ପୁଅ ଲେକେନ୍ ବସମା କିନି। ଓଫୋ, ହଉ, ଛାଡ଼ ସେ ଫିଲ୍ମ କଥା। ଯେ ଶୁଣ ତ, ହଁ। ମୋର୍ ଗିଫ୍ଟ କାଇଛେ? ଗିଫ୍ଟ? ହଁ। କେଭେ ମତେ ଗିଫ୍ଟ କହିଥିଲ? ଇବା ନ୍ୟୁ ଇୟର ଲାଗି ଫେର୍ ଆସବ ମୋର୍ ସାଙ୍ଗେ ୱିଶ୍ କରବାର୍ ଲାଗି, ମୋର୍ ସାଙ୍ଗେ ସେଲିବ୍ରେସନ କରବାର୍ ଲାଗି, ଆଉ ଗିଫ୍ଟ ବି ଧରିକି ନା ଆସି। ହଁ ଯେ, ତୁମେ ଗିଫ୍ଟ ନା ବୋଲି ଦେଖ, ସତ୍ ନା କହ, ମୁଇଁ ହେତ୍କିରି ବି ସେନ୍ତା ନୁହେଁ, ବୁଝିଲ ନି କେଁ? ଗିଫ୍ଟ ମାନେ ସେ ପିଆଜ କଥା ମୁଇଁ କହୁଛେ। ଓହୋ, ସେ ପିଆଜ କଥା କହୁଛ। ହେ ପିଆଜ ନା ବଲ ତ, ହେଟା ଫେର୍ ଗିଫ୍ଟ ବଲସନ୍ କାଏଁ କହ ତ? ତୁମେ ବି କଥା ଲାଗସ ଯେ। ପିଆଜକେ ପିଆଜ ହିସାବେ ରଖ। ପିଆଜ ରେଟ୍ ବଢ଼ିଗଲା ଯେ ସେଟା ଗିଫ୍ଟ ଲେଖେନ୍ କରବ ଯେ ହେବା କେଁ? ପିଆଜକେ ପିଆଜ ହିସାବେ ରଖବାର୍ କେ ଦିଅ। ଏ ଛାର୍ ଛିଗରା ପିଆଜ ଦିରା ଲାଗି ଆମେ ନ୍ୟୁ ଇୟରକେ ସେଲିବ୍ରେସନ କରି ନାଇଁ ପାରୁ କାଏଁ କହ ତ? ମୁଇଁ ଜାନିଛ, ତୁମର ପ୍ୟାର ଲାଗି କେତେ ପାଗଲ, ଏତ୍କି ପାଗଲ, ଏତ୍କି ପାଗଲ, ଏତ୍କି ପାଗଲ ଯେ ନେଇ କେଁ ମତେ ରାଞ୍ଚି ବାଲା ବି ଖେଦି ଦେଲା ପରେ, ଯା ବବୁଆ, ତୁଇ ତୋର ଘରକେ ପଲା, ମୁଇଁ ତୋତେ ଶୁନ ତ। ହଁ। ତୁମେ ପାଗଲ ହେଇଯିବ, ମୁଇଁ କାହାକେ ଭଲ ପାଇମି ଯେ? ମୁଇଁ ହେନ୍ତା ପାଗଲ ନୁହେଁ ସେ, ମୁଇଁ ପାଗଲ ପ୍ରେମୀ ଆଏ, ବୁଝଲ ନେ କେଁ? ଏନ୍ତା ପାଗଲ, ଏନ୍ତା ପାଗଲ, ଏନ୍ତା ପାଗଲ ଯେ ନେ କେଁ, ତୁମର ଲେକେନ୍ ଗୁଟେ ଥି କାମ ନାଇଁ ଚଲେ, ବୁଝଲ କି ନି? 30-40ଟା ପଟାବାର୍ କେ ପଡ଼ବା ମତେ। ହଁ?